ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ପୁରା ଭଲରେ ଅଛେଁ। ଦେଖ ଫ୍ରେଣ୍ଡସ୍, ଆମେ ସମସ୍ତେ ଆସିଲୁନ ଏଇଟା ରାମଚଣ୍ଡୀ ମନ୍ଦିରକେ। ଗେଟ୍ ନେ ଠିଆ ହେଇଛୁ ଇହାଦେ, ଜଷ୍ଟ ନାଇଁ ଯିବାର ଥିଲେ ଭିତରକେ, ବାହାରେ ଅଛୁ। କିଏ କିଏ ଅଛନ୍ ଦେଖୁନ୍, ବର୍ଥଡେ ବୟ। ମୋର ନିତେଇ ମୋର ବାବୁ। କ୍ୟାମେରାମ୍ୟାନ ସିଆଡ଼େ ଅଛେ ଆଜ୍। କ୍ୟାମେରାମ୍ୟାନ ସେ ବନା ନାନୀ, ଭିଡିଓ ତୁଇ ବନାବୁ ଆଜକା। ତ ଆମେ ମନ୍ଦିର ଭିତରକେ ଯିମୁ। ନାଇଁ ଯିବାର ଥିଲେ, ଆଗରୁ ଆଇବାର ଥିଲା, ତାପରେ ବାହାରୁ ବାହାରୁ ଲେଟ୍। ବ୍ଲଗର କେ ନାନୁ, ଇ ବ୍ଲଗର କେ ନାନୁ, ଆମେ ଯିମୁ। ମୁଇଁ ନାଇଁ ଗଲେ କିଏ ଯିବା ସେ? ଇ ବ୍ଲଗର ମନକୁ ନାନୁ ଆମେ। ଭିତର କେ ନାଇଁ ନୁ ମନକୁ, ବାହାରୁ ବାହାରୁ ଖାଲି ଦର୍ଶନ କରି କରି। ହଁ, ହଁ। ତ ଆମେ ଯାଉଛୁ ଇହାଦେ ଭିତରକେ। ଆଉ ମନ୍ଦିର କେନ୍ତା, ମୁଇଁ ତ ଫାର୍ଷ୍ଟ ଟାଇମ୍ ଆସିଛେଁ, ତ ଆପଣଙ୍କର ସାଙ୍ଗେ ସେୟାର କରମି ଯେ କେନ୍ତା ଅଛି। ଚାଲୁନ୍ ଦେଖମା ମନ୍ଦିର। ତ ଦେଖୁନ୍, ଇଟା ମନ୍ଦିର ଭିତରକେ ଯାଉଛୁଁ। ଇଟା ମନ୍ଦିର ଗେଟ୍ ଦେଖୁନ୍, ସମସ୍ତେ ଗଲେନ, ମୁଇଁ ଇଟା ପଛେ ପଛେ ଯାଉଛେଁ, ଭିଡିଓ ବନଉଛେଁ ବୋଲିକରି। ତ ଜ୍ୟୋତି ନ ଫଟୋ ହଉଥିଲା ଇଟା, ଆଉ ଆମର କ୍ୟାମେରାମ୍ୟାନ ମୋ ନାନୀ ଇଟା ଫଟୋ ଘିଚୁଛେ, ଭିଡିଓ କରୁଥିଲା, ସରି, ଫଟୋ କହୁଛେଁ। ତ ଦେଖୁନ୍ ମନ୍ଦିର କେନ୍ତା ଅଛି, ବହୁତ ସୁନ୍ଦର ପୁରା ଅଛି, ବହୁତ ଭଲ ଲାଗୁଥିଲା, ପୁରା ଶାନ୍ତି ଲାଗୁଥିଲା। ଆଉ ଭିଡିଓ କେନା ଟିକେ ସ୍ପ୍ରେଡ୍ କରିଦେଇଛେଁ, ସେଥିର୍ ଲାଗି ଟିକେ ଇଆଡ଼୍ ସିଆଡ଼୍ ହେଲା ବି ଲାଗୁଛେ। ଆଉ ସିଢ଼ିରେ ଉତରିଥିଲେ ଭିଡିଓ ବନଉଛେଁ ତ ସେଥିର୍ ଲାଗି। ଇନ ଦେଖୁନ୍ ଛୋଟ ପାର୍କ ଗୁଟେ ଅଛେ, ଛୁଆମାନଙ୍କର ଲାଗି ବହୁତ ଭଲ୍ ଏ। ମନ୍ଦିରକେ ଆସିଲେ ଛୁଆମାନେ ହେନ୍ତେ ଇଆଡ଼୍ ସିଆଡ଼୍ ଟିକେ ବେଶୀ ଟାଇମ୍ ହେଇ ଜହଲ ତ ରହେବା ବୋଲେ ତ ଛୁଆମାନଙ୍କର ଲାଗି ଭଲ୍ ଏ। ସେମାନେ ଖେଲବେ ଆରାମସେ, ଟିକେ ଖେଲା ବୁଲା କରେ, ତାଙ୍କର ମା ବାପା ଫ୍ରି ହେବେ। ତ ଦେଖୁନ୍ ପୁରା ବହୁତ ସୁନ୍ଦର ହେଇଛେ ପୁରା। ମୋ ନାନୀ ଘରେ ଏଇନ ଦେଖୁନ୍ ଲେଖା ହେଇଥିଲା, ମା ରାମଚଣ୍ଡୀ ବୋଲିକରି। ଆଉ ଇନ ନା ୱେଟିଂ କରସନ୍ ନା, ଯେନ୍ମାନକୁ ଅଥା ଉଥି ଲାଗ୍ବା, ବସବାର୍ ଲାଗି ପୁରା ଭଲ୍ ସୁବିଧା ଅଛି ସାଇଡ୍ରେ। ଆଉ ଇ କଲର୍, ରେଡ୍ କଲର୍ ଯେନ୍ ଅଛେ, ମତେ ବହୁତ ଭଲ୍ ଲାଗୁଥିଲା। ସେଥିର୍ ଯେନ୍ ଡିଜାଇନ୍ ମାନେ କରାହେଇଥିଲା, ବହୁତ ସୁନ୍ଦର ଲାଗ୍ସି ମତେ ଏନ୍ତା ଝୋଟିର ଡିଜାଇନ୍ ମାନେ। ତ ତାପରେ ଇନ ଆମେ ଘିନଲୁ ମାଙ୍କୁ ଚଢ଼ାବାର୍ ଲାଗି ନଡ଼ିଆ, ଚୁନରି, ଚୁଡ଼ି, ସବୁ ଜିନିଷ୍ ମାନେ ପ୍ରସାଦ, ବେଲପତର, ଯାଣା ଦରକାର ସବୁ ଘିନି ଘୁନା ସାରିଲୁ। ଆଉ ଇହାଦେ ଆମେ ଯାଉଛୁଁ ତଲକେ। ଦେଖୁନ୍, ସବୁ ଜାଗାରେ ନା ରେଡ୍ କଲର୍ ଇନ କରାହେଇଛେ। ଆମେ ତଲକେ ଉତରୁଛୁଁ, ମନ୍ଦିରଟା ନା ତଲେ ଅଛେ। ଆଉ ମୁଇଁ ତ ଫାର୍ଷ୍ଟ ଟାଇମ୍ ଯାଉଛେଁ ଏଇଟା। ବାକି ସତ୍ କହେମି ବୋଇଲେ କାଲି ଟ୍ରେନ୍ରେ ଆସିଛୁଁ, ଫେର୍ ଚଲା ବେଲେ ଇହାଦେ ଏତ୍କି ନାଇଁ ଲାଗୁଥାଇ। ବାକି ଯେନ୍ ଚଢ଼ଲା ଟାଇମ୍ରେ ଯେନ୍ ଅଥା ଲାଗଲା, ଆଉ ଗୁଟେ ରାସ୍ତାରେ ଆସିଲୁ ନା, ପୁରା ସେନ ସିଢ଼ି ପୁରା ସିଧା ସିଧା ଅଛେ, ବହୁତ ଦରଦ କଲା। ସେଥି ଫିର୍ ମୋର୍ ଛୁଆର ବହୁତ ନାଟକ, ମୁଇଁ ନିଜେ ଏକଲା ଚାଲମି ଗେଲ, ଫିର୍ ପାଇକର, ଏଇଟା ସେଟା, ବହୁତ ଚାଲୁଥିଲା ନା। ତ ସମସ୍ତେ ଏଇଟା ଚାଲି ଚାଲି ଯାଉଛୁଁ। ତାପରେ ଇନୁ ଥିଲା ନା, ବର୍ଷା ହେଇଥିଲା, ତାର ତ ସବୁ ଉଦା ଉଦା ଟିକେ ଲାଗୁଥିଲା। ଆଉ ଏଇଟା ଲୁହାର ଥିଲା ତ ଡର ଲାଗୁଥିଲା ଯେ ଗୋଡ଼ ସ୍ଲିପ୍ ହେଇ ନାଇଁ ଯାଉ। ଆଉ ବହୁତ ଉପର ଦେଖୁନ୍, ତଲକି ଆମେ ଯାଉଛୁଁ ଏଇଟା, ଉପରୁ ତଲକି, ତ ସେଥିର୍ଲାଗି। ଆଉ ଇନ ପାଉଚ୍ ନା ମଝିରେ ଥିଲା, ରାଉଣ୍ଡ ରାଉଣ୍ଡ ଟାଇପ୍ର ଥିଲା, ଯେନ୍ତା ଆମର ଗାନ୍ଧୀ ମିନାର ଆଉ ନେହେରୁ ମିନାରରେ ଯେନ୍ତା ଅଛି ହେନ୍ତା। ତ ଏଇଟା ଆମେ ଉତରୁଛୁଁ, ତ ଡରି ଡରି ଟିକେ ଉତରୁଥିଲି, କାଲେ ମୋର ମୋବାଇଲ୍ ନା ପଡ଼ିଛୁ ମେନ୍ କରି। ମୁଇଁ ବି ତ ନାଇଁ ପଡ଼େ, ଏତ୍କି ବିଶ୍ୱାସ ଅଛି, ବାକି ମୋବାଇଲ୍ ନା ପଡ଼ିଯାଉ, ହାତ ସ୍ଲିପ୍ ନାଇଁ ହେଇଯାଉ। ତ ସେଥିର୍ଲାଗି ଏଇଟା କଲେ କଲେ ପଡ଼ଲେ ତ ପହଲା ମୋବାଇଲ୍ ପଡ଼ବା ନା ତଲେ। ତ ଏଇଟା କଲେ ମିଷ୍ଟି ବାପା ଯାଉଛନ୍, ଅଧା ଲୋକ୍ ଗଲେନ ତଲକି, ଆଉ ମୋର୍ ପଇଆଟେ ବି ଅଛନ୍ ତାଲି। ମୋର୍ ମା, ମୋର୍ ବାପା ଘରେ ସମସ୍ତେ। ମୋର୍ ମା ଉତରୁଛେ, ପଇଆଟେ, ମା, ଆମର୍ ମାତାଶ୍ରୀ, ମୋର୍ ନାନୀ, ଜ୍ୟୋତି, ସମସ୍ତେ ଅଛନ୍ ଏଟା। ମୋର୍ ବାପା ବି, ମୋର୍ ବାପା ଆଉ ମୋର୍ ଶ୍ୱଶୁର ଘରେ ଦୁଇ ଜଣ, ଦୁଇ ବାପା ଘରେ ଜୁଗିଥିଲେ, ବାଡ଼ି ଗୁଟେ ଗୁଟେ ଧରିଥିଲେ। କାଲି ସେ ମନ୍ଦିରରେ ଗୁଟେ ଗୁଟେ ବାଡ଼ି ଥିଲେ, ମାଙ୍କଡ଼ ମାନେ ଇନ ପୁରା ହାତ ଘିଚି ନେସନ୍ ନା, ହେନ୍ତା ବି କଲେ। ମୋର୍ ମା ତ କାନ୍ ସାଇଡ୍ ଆଡ଼ୁ ପୁରା ଘିଚି ନେଲେ, ଚଢ଼ି ସାଇଡ୍ରୁ ପଲେଇଗଲା ଖନ୍ଦୁ। ତ ହେଥିର୍ଲାଗି ବାଡ଼ି ଗୁଟେ ଗୁଟେ ଧରିଛନ୍ ସେମାନେ। ଦୁକାନ ବାଲେ ହିଁ ବାଡ଼ି ଦେସନ୍, ଯେନୁ ତମେ ନଡ଼ିଆ ନୁଡ଼ି ଘିନବ ସେ ଜାଗାରେ। ବାକି ଆମେ ଗଲା ଟାଇମ୍ରେ ନା ମନ୍ଦିର ଖୋଲା ହିଁ ନାଇଁ ହେଇଥାଇ ତାଲି। ଆମେ ଭାବୁଥିଲୁ 4 ବଜେ ନ ଯିମୁ, ଭାବୁନ୍ ଯଦି ଏତେ ଲେଟ୍ରେ ଆମେ ଯାଇଛୁଁ, 6 ବଜେ ଯାଇଛୁଁ ମନ୍ଦିରକେ, ଯଦି 4 ବଜେ ଯାଇଥିଲୁ କାଁ କରିଥିତୁ କିଆନେ, ମନ୍ଦିର ଖୋଲା ହିଁ ନାଇଁ ହେଇଥାଇ। ଦେଖୁନ୍, ମନ୍ଦିର ଭିତରେ ଆସିଲୁ ନା ଏଇଟା। ମାଙ୍କଡ଼ ଗୁଟେ ଦେଖୁନ୍, ଖାଇବାଟା ନଉରୁଥିଲେ, ଚାଉଲ୍ ମାନେ ହିଁ ଖାଉଥିଲେ, ନଡ଼ିଆରେ ଯେନ୍ ଚାଉଲ୍ ସବୁ ଯେନ୍ ବନ୍ଧା ହେଇଥିଲା ସେଟା ହିଁ ଖାଉଥିଲେ। ତ ପୂଜାରୀ ନାଇଁ ଆସେ ତାଲି, ତ ତାହାକୁ ଫିର୍ ମୋର୍ ଗଇଁ ଘରେ ଡାକି ଗଲେ। ବହୁତ ଟାଇମ୍ ତ ରହେଲୁ ଇନ, ମିନିମମ୍ ଅଧା ଘଣ୍ଟା ତକ୍ ରହେଲୁ, ଅଟକିଲୁ। ଆଉ ତାପରେ ଏକ ମୋର୍ ଗଇଁ ତାପରେ କହିଗଲେ ଉପରକେ ଚଢ଼ଲେ। ସେ ଗଲେ ବୋଇଲେ ଫିର୍ କେତେ ତଲକେ ଯିମି ବୋଲି ସେ ଆଉ ତଲକେ ନାଇଁ ଆସି, ସେ ଉପରେ ହିଁ ରହିଗଲେ। ତ ଦେଖୁନ୍, ତାପରେ ପୂଜାରୀ ଆସଲେ ଆଉ ସଫା ସୁଫି ମନ୍ଦିର ଭିତରଟା କଲେ। ଆଉ ତାପରେ ନା ମା'ଙ୍କୁ ପୂଜା କରିସାରଲେ ତ ବାକି ଲୋକ୍ ପୂଜା କରମୁ। ତ ଏନ ମିଷ୍ଟର ବାପା ଆଉ ଦେବାନନ୍ଦ କରି ପାଏନ୍ ଆନୁଥିଲେ ମନ୍ଦିର ଭିତରେ ସଫା କରବାର୍ ଲାଗି ଆଉ ବାହାରେ ସବୁ ସଫା କରବାର୍ ଲାଗି। ତ ଏଇ ଜିନିଷଟା ଭଲ୍ ଲାଗ୍ସି ଯେ ଫାର୍ଷ୍ଟ ଯଦି ପହଲା ମନ୍ଦିରକେ ଯିବ, ଯଦି ମତଲବ ପୂଜା ଷ୍ଟାର୍ଟ ନାଇଁ ହେଇଥିବା, ତ ଭଗବାନଙ୍କର ସେବା କରବାର୍ ଲାଗି ମଉକା ମିଲସି। ତ ଏଇ ସେବା ଆମର ସମସ୍ତଙ୍କୁ ମିଲଲା। ତ ଏଇଟା ଦେଖୁନ୍, ଦେବାନନ୍ଦ ଆଉ ମିଷ୍ଟର ବାପା କରି ଏଇଟା ଫାର୍ଷ୍ଟ ଯେତେ ବେଲପତର ସବୁ ଚଢ଼ାଲାଟା ମାନେ ବାସି ଫୁଲ୍ ମାନେ ସବୁ ଅଲଗଉଛନ୍। ଅଲଗେଇ ଉଲଗା ସାରିଲା ପରେ ପାଏନ୍ରେ ସବୁ ଜାଗା ଧୁଇବେ। ଆଉ ମା ଆଉ ମୋ ନାନୀ ଜ୍ୟୋତି ସମସ୍ତେ କରି ଝାଡ଼ୁ ମାରଲେ ସବୁ ମନ୍ଦିର ସବୁଆଡ଼େ। ହେଡ଼େ ଜସ୍ ଆଇଥିଲେ ନା, ତ କେହି ନାଇଁ ଆସିତେ ତାଲି, ତ ସଫାସଫି କିଛି କରା ନାଇଁ ତାଲି। ତ ସମସ୍ତେ ଏଇଟା ଦେଖୁନ୍ ସଫା କରୁଛନ୍। ମୁଇଁ କରମି କହିଲି, ବାକି ଝାଡ଼ୁ ତିନିଟା ନା ଥିଲା, ତ ମୋର୍ ଭାଗ୍ୟରେ ଝାଡ଼ୁ ନାଇଁ ମିଲଲା। ତ ଏଇଟା ସମସ୍ତେ କରୁଛନ୍ ଦେଖୁନ୍। ଆଉ ସବୁ ଜାଗା ନା ପୁରା ସଫା କରାହେଲା, ସବୁ ମନ୍ଦିର, ବୋଲେ ମହାପ୍ରଭୁଙ୍କୁ ଗୁଧା ହେଲା। ତାପରେ ଯେନ୍ ପଣ୍ଡିତ ଥିଲେ, ଯେନ୍ ପୂଜାରୀଟା, ସେ ତାପରେ ମା'ଙ୍କର, ବୋଲେ ମା'ଙ୍କୁ ଗୁଧାଲେ, ଯେତେ ସବୁ ନିତ୍ୟକର୍ମ ଥିସି ମା'ଙ୍କର ସକାଲୁର ପୂଜାର, ତାକୁ ଭୋଗ ଲଗା ହେଲା ମା'ଙ୍କୁ। ତ ଭୋଗ ଲଗେଇ ଲୁଗା ସାଇଲେ, ସବୁ ସରଲା, ତାପରେ ଆମେ ମା'ଙ୍କର ଦର୍ଶନ କଲୁ ଆଉ ତାପରେ ପୂଜା କଲୁ। ଆମର୍ ବରଗଡ଼େ ବି ଦେବାନନ୍ଦ କରସି, ହନୁମାନ ମନ୍ଦିର ଆଗୁ କରୁଥିଲା, ଏବେ କରସି ନାଇଁ ତ ମୁଇଁ ନାଇଁ ଜାନି। ଆଗୁ ବି ଧୁଥିଲା ସେ ମନ୍ଦିରକେ, ଭଗବାନକୁ। ମନ୍ଦିର ବନାଲା ଟାଇମ୍ରେ ବୋଲେ ମୂର୍ତ୍ତି ଯେନ୍ ବନା ହଉଥିଲା, ସେ ଟାଇମ୍ରେ ବେଲେ ସେ ପାନି ଢାଲି, ମୁଇଁ ବି ଢାଲେ ପାଏନ୍, ଯେନ୍ ବନା ହଉଥିଲା ଟାଇମ୍ରେ, ସିମେଣ୍ଟରେ ଯେନ୍। ତ ଦେଖୁନ୍, ମା'ଙ୍କର ପ୍ରତିରୂପ ଆପଣଙ୍କୁ ଦେଖେଇ ଦଉଛେଁ। ତାପରେ ଆମେ ସମସ୍ତେ ପୂଜା କଲୁ। ଆଉ ଇନୁ ନା ବୋଲବମ୍ ପାର୍ଟି ବି ଆସିଥିଲେ ନ, ଆଉ ଏନ୍ତା ଆସିଥିଲେ ନ ବହୁତ ଲୋକ୍ ପୂଜା କରବାର୍ ଲାଗି। ଠିକ୍ ପୂଜା ସରଲା ଆଉ ସେମାନେ ମାନେ ଜାନିଥିଲେ ନା। ତ ତାପରେ ଏଇଟା ଦେଖୁନ୍, ଅଥା ହେଇଥିଲୁ ଉପରେ ଚଢ଼ୁ ଚଢ଼ୁ ପୁରା। ତାପରେ ପଲେଇ ଆସ୍ଲୁ। ହେଲେ ଆଉ ଆମେ ଲକ୍ଷ୍ମୀ ମନ୍ଦିର୍ ନାଇଁ ଯାଇ, ହେଲେ ଆମର୍ ଲେଟ୍ ହେଇଥିଲା ନ, ଟ୍ରେନ୍ ଟାଇମ୍ ଥିଲା ଆମର୍ 8 ବଜେ, ବାକି 8 ବଜେ, 7:30 ବଜେ, ବାକି ଆମେ ଟ୍ରେନ୍ ମିସ୍ କରିଦେଲୁ। ମିସ୍ ହେଇଗଲା, ଆମେ ନାଇଁ ବି ପାରିଥିତୁ। ଆଉ ବହୁତ ଭିଡ଼୍ ବି ଥିଲେ, ସେ ଟ୍ରେନ୍ ଥି ତ ବସି ନାଇଁ ପାରିଥିତୁ ବୋଲବମ୍ ପାର୍ଟି ଲାଗି। ଆଜି ନା ହଉଛେ ମଣ୍ଡେ, ତ ସେଥିର୍ଲାଗି ବହୁତଟେ ପାର୍ଟି ଏନ୍ତା ରିଟର୍ନ ଆସୁଥିଲେ। ତ ଦେଖୁନ୍, ଏଇଟା ଜ୍ୟୋତି ବନେଇଥିଲା ରିଲ୍ସ, ଆଉ ସେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦଉଛେଁ। ଏଇନା ସମସ୍ତେ ଆମେ ନାସ୍ତା କରୁଛୁଁ ଏଇଟା। ପୁରୀ ରାତି କରାହେଇଥିଲା, ବହୁତ ପୁରା ପୁରୀ କରାହେଇଥିଲା, ଭାତ ରନ୍ଧା ହେଇଥିଲା, ତ ପୁରୀ ଏଟା ଘରୁ ଆନଲାଟେ, ବାକି କଚୋଡ଼ି, ସିଙ୍ଗଡ଼ା ସବୁ ଇନୁ ଘେନଲେ। ଏଇଟା ସମସ୍ତେ ଖାଉଛୁଁ ଏଇଟା। ଦେଖୁନ୍, ସମସ୍ତଙ୍କର ଖାଇବାର୍ ଚାଲିଛେ, ବହୁତଟେ ପୁରା ନାଇଁ କହନା, ଏତେ ପୁରା ଅତି ଅନା ହେଇଥିଲା। ଏଇଟା ସବୁ ଖାଇ ସାରିଥିଲେ, ଆଉ ମୁଇଁ ଅଗିଲାଟା ଦେଖୁନ୍ ଭିଡ଼ିଓ ବନଉଛେଁ ଇହାଦେ। ତ ମୋର୍ ନାନୀ କହୁଥିଲା, ଖାଇ ଖୁଆ ସାରିଲେ ହାଇ ଭିଡ଼ିଓ ବନଉଛୁ ବୋଲି ମତେ କହୁଥିଲା, ବହୁତଟେ ଥିଲା ବୋଲି। ତାପରେ ଆମେ ବହୁତ ଟାଇମ୍ ତକ୍ ୱେଟ୍ କଲୁ। ତାପରେ ଟ୍ରେନ୍ ଯେ ନେକ୍ସଟ ଆସଲା, ମାନେ ଲେଟ୍, ଫିର୍ ବି ଲେଟ୍ ହେଲା, ସେ ଟ୍ରେନ୍ଟା ଲେଟ୍ରେ ଥିଲା। ତ ଟ୍ରେନ୍ଟା ଆସଲା 12 ବଜେ ପୁରା, 12 ବଜେ ଆଡ଼େ ଆସଲା। ତ ତାପରେ ବସଲୁ, ଦେଖୁନ୍ ଜାଗା ନାଇଁ, ପୁରା ଠିଆ ହେଇକରି ସେ ବୋଲବମ୍ ପାର୍ଟି ମାନେ ଏଇଟା ଅଛନ୍, ପୁରା ଜାଗା ନାଇଁ, ପୁରା କେତେ କଷ୍ଟେ ଠିଆ ହେଇଛୁ ଆମେ ଜାନିଛୁ। ଆଉ ସବୁ ଫ୍ୟାମିଲି ମେମ୍ବର ସଭେ ପୁରା ଇଆଡ଼େ ସିଆଡ଼େ ହେଇଥିଲୁ, ଗୁଟେ ଜାଗାରେ କେହି ନାଇଁ ଥାଇ। ଆମେ, ମୋର୍ ବାପା ଘରେ ଆମେ ଇଆଡ଼େ ଥିଲୁ ବୋଲେ ଜ୍ୟୋତି ଘରେ ମୋର୍ ମା ମଝିରେ ପୁରା ଅଲଗା ସାଇଡ଼୍ରେ ପୁରା ଦୁରିଆରେ ଥିଲେ। ମିଷ୍ଟି ବାପା ଆଉ ମୋର୍ ଛୁଆ ମିଷ୍ଟି ଘରେ ପୁରା ସିଆଡ଼େ ଦୁରିଆରେ ଥିଲେ। ସେ ବାବୁ, ମୋର୍ ଗଇଁ ଘରେ ସମସ୍ତେ ପୁରା ଅଲଗା ହେଇଥିଲୁ, ପିଛନା ହେଇଥିଲୁ ପୁରା ଫ୍ୟାମିଲି ସାରା। ତାପରେ ଦେଖୁନ୍, ଏଇଟା ପହଞ୍ଚିଲୁ ଆମେ ଆମର୍ ରାୟଗଡ଼କେ। ଆଉ ରାୟଗଡ଼ ନା ତାପରେ ଏଇଟା ବସିଛୁ ଟିକେ। ବୋଲବମ୍ ବାଲେ ଯେନ୍ ଆଇଥିଲେ, ଗୁଟେ ତ ପୁରା ସିରିୟସ୍ ବାଇ ହେଇଥିଲେ ସାଇଡ଼୍ରେ, ତାକୁ ପାଏନ୍ ପୁନି ପିଆ ପିଇ କରୁଥିଲେ, ପୁରା ବେହୋସ୍ ହେଲା ବାଇ ହେଇଥିଲେ ନ। ହେତେ ଭିଡ଼୍ ପୁରା। ଆଉ ପୁରା ଭିଡ଼୍ ନାଇଁ ବି ହେଇତା, ଆକ୍ଚୁଆଲି ଅଧା ଲୋକ୍ ନାଇଁ ଜାନି କରି କିନି ଇଆଡ଼କେ ରାୟଗଡ଼ା ପଲେଇ ଯାଇଛନ୍, ଅଧା ଲୋକ୍ ବ୍ରଜରାଜନଗରରେ ଉତରିବାର ଥିଲା, ଆଉ ବରଗଡ଼ ସାଇଡ଼୍ ଅଧା ଲୋକ୍ ଯିବାର ଥିଲା, ବାକି ସେମାନେ ଜାନି ହିଁ ନାଇଁ ପାରିଲେ ଏତେ ଭିଡ଼୍ରେ, ଆଉ ସେମାନେ ଇଆଡ଼କେ ପଲେଇ ଆସିଥିଲେ, ତ ହେଥିଲାଗି ବେଶୀ ଭିଡ଼୍ ପୁରା ହେଇଥିଲେ। ତାପରେ ଆମେ ଏଇଟା ଯାଉଛୁଁ ବସ୍ ଷ୍ଟେସନ୍କେ। ଆମେ ଇହାଦେ ଯିମୁ, ସେନୁ ଫିର୍, ସରି, ବସ୍ ଷ୍ଟେସନ୍ରେ ନାଇଁ, ସରି, ଆମେ ଇହାଦେ ଯିମୁ, ରେଲୱେ ଷ୍ଟେସନ୍ ବାହାରିମୁ କି ଆମକୁ ଅଟୋରେ ଫିର୍ ବସ୍ ଷ୍ଟେସନ୍କେ ଯିବାର ଅଛି। ଆଉ ରାୟଗଡ଼ରେ ନା ତିନିଟା ନା ଚାରିଟା ବସ୍ ଷ୍ଟାଣ୍ଡ ଅଛି, ମୁଇଁ ନାଇଁ ଜାନିଥି, ହେନ ଜଣାଗଲା। ତ ଯେନ୍କେ ଯିବାର ଅଛି, ଯେନ ବି ଆପଣ ଅଟୋ ଧରବେ କି ଯେ କାର୍ ହଉ କି ଅଟୋ ଯେନ୍ଥି ବି ଯିବେ, ସେନ ପୁରା ଭଲ୍ କରି ବୁଝି ପକାବେ ଯେ କେନ୍କେ ଆପଣଙ୍କୁ ଯିବାର ଅଛି, ନାହେଲେ ଫିର୍ ଜାଗାନୁ ଫିର୍ ରିଟର୍ନ କରବାର୍ ପଡ଼ବା। ତ ହେଥିର୍ଲାଗି ସବୁ ଜାଗାକେ ଯିବାର୍ ଲାଗି ଅଲଗା ଅଲଗା ଏନ୍ତା ଅଛି। ଆଉ ଆମକୁ ଯିବାର ଅଛି ହେତେ ଚନ୍ଦ୍ରପୁର, ଆମେ ଚନ୍ଦ୍ରଶେନୀ ଯିମୁ, ତ ସେଥିର୍ଲାଗି। ତ ଏଇଟା ବାହାରେ ସମସ୍ତେ ଆସୁ, ତାପରେ ଅଟୋ ଗୁଟା ଦେଖୁଛୁଁ, ତାପରେ ଅଟୋରେ ଏଇଟା ଯାଉଛୁଁ। ଅଟୋ ନେ ବହୁତ ମିଲି ଯାଏସି, କାର୍, ଅଟୋ, ଆପଣ ଜାଣା ଚାହିଁବେ ସବୁ ମିଲିଯିବା ସେନ, ବେଶୀ ପ୍ରୋବ୍ଲେମ୍ ନାଇଁ ହୁଏ। ତ ଏଟା ସମସ୍ତେ ଯୋଡ଼େ ଅଟୋରେ ଗଲୁ ଆଉ ଯାଉଛୁ ଆମେ ବସ୍ ଷ୍ଟେସନ୍‌କେ। ଆଉ ସେନୁ ତାପରେ ଆମେ ବସଲୁ ବସ୍, ଆଉ ବସ୍‌ରେ ଏଇଟା ଯାଉଛୁ, ଚନ୍ଦରପୁର ଯିମୁ। ପୁରା ଚନ୍ଦ୍ରଶେଣୀ ମନ୍ଦିରର ସାମ୍ନାରେ ହିଁ ଉତରିମୁ, ସେନକେ ହିଁ ବସ୍ ଲାଗ୍ସି ଏଇଟା। ତ ବସ୍ ବି ବହୁତ ଭିଡ଼ ଥିଲା, ବହୁତ କଷ୍ଟେ ମଷ୍ଟେ ଆମକୁ ଜାଗା ମିଲିଗଲା। ଅଧା ମିଷ୍ଟର ବାପା ଘରକୁ ତ ଠିଆ ହେବାରେ ପଡ଼ଲା, ଜ୍ୟୋତିକେ, ମିଷ୍ଟର ବାପାକେ ଆଉ ମୋର ବାପା ଘରକୁ ସମସ୍ତଙ୍କୁ। ପଛେ ଲାଷ୍ଟ ପହଞ୍ଚିଲା ପାଖ ପାଖ ଯାକ ସିଟ୍ ପାଇଲେ। ଆଉ କାଁ ପାଖେ ହେଲେ କି ବସଲୁ ବୋଲି କହୁଥିଲୁ, ହସୁଥିଲୁ ଆମେ ବହୁତ ସମସ୍ତେ। ତାପରେ ଆଗେ ବହୁତ ଭଲ୍ ଲାଗଲା, ମା'ଙ୍କର ଦର୍ଶନ କଲୁ ଚଣ୍ଡୀ ମନ୍ଦିରରେ। ତ ତାପରେ ଆମେ ଚନ୍ଦରପୁର ଯାଉଛୁଁ। ଚନ୍ଦରପୁରର ଭିଡ଼ିଓ ବି ବହୁତ ଜଲ୍ଦି ଆସ୍ବା। ଭିଡ଼ିଓ ମାନେ ଟିକେ ଲେଟ୍ ହଉଛେ, ସେଥିର୍ଲାଗି ସରି। କାଁ କମି ଟାଇମ୍ ଦେଇ ନାଇଁ ପାରବା, ଫେର୍ ଆଉ ବି ବହୁତ ଦିନ ଭିଡ଼ିଓ ଆସ୍ବା ତାଲି। ତ ଆଜିର ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ।